ସେ ମହାନଦୀ ଆରେ ବା, ଦେଖ ପାଏନ୍ ପୁରା ପେକାପେକ୍। ଜୁହାର ଜୟ ମା ସମଲେଇ। ଶ୍ରାବଣ ମାସ, ହେଥିର୍ ଲାଗି ଆମେ ଦୁଇ ଭାଇ ବହେନ୍ ଆଜି ବାହାରି ଯାଇଛୁଁ ମାନେଶ୍ୱର ମାତା ମନ୍ଦିରକେ। ଆମେ ଯେହେତୁ ବରଗଡ଼ ନୁ ଆଏସୁଁ ବୋଲେ ଚାଉଲପୁର ବ୍ରିଜ୍ ବାଟୁ ଯିମା ବୋଲେ ସର୍ଟକଟ୍ ପଡ଼ମା ବୋଲସୁଁ। ଆଉ ଇନୁ ନଈବଡ଼ ବି ଦେଖିଦେମା ବୋଲସୁଁ। ଦେଖୁନ୍, ଇଟା ମହାନଦୀ, ପୁରା ପାନି ପୁରା ପେକାପେକ୍ ହେଇଯାଇଛେ ଏଇ ଜାଗାନୁ, ପୁରା ଗଛ୍ ବୁଟାନୁ ସବୁ ଓହ୍ଲେଇ ଆନିଛେ ଏଇ ଜାଗାନୁ, ଏକାନୁ ଜାକି ନେଇଛେ ପୁରା। ଦେଖୁଛ ଇନୁ କେନ୍ତା ଲହଡ଼ା ମାରୁଛେ ଯେ, ଟିକେ ବାକି ଦେଖସୁଁ ଏଇ ଜାଗାକେ, ଟିକେ ଡର୍ ଲାଗ୍ସି ରେ ଭାଇ, ଏତେ ପାଏନ୍। ପଲଉଁ ଇନୁ ବୋଲସୁଁ ସିଧା। ତାର୍ ପରେ ସିଧା ବାଇକ୍ ଷ୍ଟାର୍ଟ କରିକରି ହେଲମେଟ୍ ଉଟା ପିନ୍ଧସୁଁ, ସେଫ୍ଟି ଟିକେ ଅବଲମ୍ବନ ନାଇଁ କଲେ ହେବା କେଁ ଭାଇ? ସିଧା 50 ନୁ 85 ନୁ ସିଧା ବ୍ରୁମ୍ ବ୍ରୁମ୍ କରି କରି ଡାଇରେକ୍ଟ ଆମର୍ ଷ୍ଟପେଜ୍ ଯାଏସି, ମାନେଶ୍ୱର ନୁ ଅଟକିସି। ଭୋକ୍ କରିଥିସି ନ ବୋଲେ ଭେଜ୍ ଥାଲିଟେ ଅର୍ଡର କରସୁଁ, ଯେହେତୁ ମନ୍ଦିର ଯାଉଛୁଁ ବେଲେ, ଆଉ ସିଧା କୁଟି ବସସୁଁ ନ। ଦେଖୁଛ ନାନୀ ଏଇଟା ସକାଲୁ କିଛି ନାଇଁ ଖାଇତେ ବେଲେ ଘିଚି ବସଲେ ନ ପୁରା। ତାର୍ ପରେ ଖାଇ ପିଇ ସାରସୁଁ ଆଉ ମାନେଶ୍ୱର ମାତା ମନ୍ଦିରକେ ପଲେଇ ଆଏସୁଁ। ଏଇଟା ଦେଖୁନ୍ ମନ୍ଦିର ଉପର ନଜାରା ଏ। ନେକ୍ସଟ ବ୍ଲଗରେ ଆମେ ମାନେ ମାତା ବାବାଙ୍କୁ ଦର୍ଶନ କର୍ମା।